30 ଟଙ୍କା ଦେବ ବୋଲେ, ସହଜରେ ନିକଲି ଯିବା ଲୋକ। କାଁ କରମୁ, 30 ଟଙ୍କା। ଖୁଟା ଛାତି ବୋ, ସେ ଖୁଟା ଥି କେନ୍ତା ବଢ଼ିଆ ନି। 200 ଟଙ୍କା କିଲୋ ଲାଗ୍ବା। ନମସ୍କାର, ଜୟ ଜଗନ୍ନାଥ ଦର୍ଶକ ବୃନ୍ଦ, ମୁଁ କୁଲମଣି, ଆପଣ ଦେଖୁଛନ୍ ଗାଉଁଲିଆ ଫାର୍ମିଂ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲରେ। ତ ଆଜି ପହଞ୍ଚିଛୁଁ ସୁନ୍ଦରଗଡ଼ ଜିଲ୍ଲାର ଗୁଟେ ଛୁଟିଆ ଗାଁଟେ, କରମଡିହି ପଞ୍ଚାୟତ ଥି ଅଛେ, ବଡ଼ମାଲ ବୋଲିକରି ଗୁଟେ ଜାଗା, ଛୁଟିଆ ଗାଁଟେ। ତ ଇନେ ପହଞ୍ଚିଛୁଁ। ତ ଇନେ ଛତୁ ଚାଷ୍ କରାଯାଇଛେ ଆଜ୍ଞା। ହଁ ଆଜ୍ଞା, ଠିକ୍ ଶୁନିଛନ୍, ଛତୁ ଚାଷ୍, ଯେନ୍ଟାକି ଆମର୍ ପାଲ ଛତୁ, ଅନେକ ପ୍ରକାର ଛତୁ ହେସି ପାଲ। ଆଜ୍ କା ବତାମା ଇ ଭିଡିଓରେ, ଯେନ୍ଟାକି ଧିଙ୍ଗରି ଛତୁ ଆଜ୍ଞା। ହଁ, ଧିଙ୍ଗରି ଛତୁ କେନ୍ତା ତାର୍ ପ୍ରୋସେସ୍ ହେ, କେନ୍ ଭାବରେ କରାଯିସି, ସବୁ ଇ ଭିଡିଓରେ ଦେଖିବା। ସବକର୍ନୁ ପହେଲା ତ ଆଜ୍ଞା ଛତୁ ଚାଷ୍ ଲାଗିର୍ ପାଲ୍‌ର ଦରକାର୍ ହେସି। ପାଲ୍ ମାନେ କି ଯେନ୍ ଧାନ୍‌ରୁ ବାହାରସି ନଡ଼ା କହେସୁଁ ଯେନ୍, ଆଉ ଗହମ୍‌ରୁ ଭି ନଡ଼ା, ଇଟାକେ କରସନ୍ ଛତୁ ଚାଷ୍ ଲାଗି ବ୍ୟବହାର୍ ଆଜ୍ଞା। ଧିଙ୍ଗରି ଛତୁ ଚାଷ୍ ଲାଗି ଆଜ୍ଞା 4ରୁ 5 ଇଞ୍ଚିର କଟା ଯିସି ଛୋଟ୍ ଛୋଟ୍ କରି ଆଜ୍ଞା। ଦେଖିପାରୁଥିବେ କଟା ହଉଛେ ଇନେ ଆଜ୍ଞା। ହଁ ଆଜ୍ଞା, ଧିଙ୍ଗରି ଛତୁ ଲାଗି ଇଟା ବହୁତ୍ କାମ୍‌ର ଲାଗ୍ସି ଇ ପାଲ୍‌ଟା ଆଜ୍ଞା। ଇଟାକେ 4 ଇଞ୍ଚରୁ 5 ଇଞ୍ଚ କଟା ଯାଉଛେ ଆଜ୍ଞା। ବହୁତ୍ ସିଷ୍ଟମ୍‌ରେ ଯୁଗାଡ଼ କରି କରି କାଟୁଛନ୍ ଆମର୍ ଚାଷୀ ଭାଇଙ୍କର୍ ନେ ନିନନ୍ ମେସିନ୍, ସେଥିର୍ଲାଗି ଦା ଗୁଟେକେ ବାନ୍ଧି ଦେଇକିରି ମସ୍ତ ଆକାରେ କାଟୁଛନ୍, ଦେଖିପାରୁଥିବେ। କାଟି ସାରଲା ପରେ ଆଜ୍ଞା ତାକେ କୁଣ୍ଡରେ ବତରା ଯିସି ଆଜ୍ଞା। ଦେଖିପାରୁଥିବେ, ଇଟା ହେଲା କୁଣ୍ଡ, ଯାହାନେ ଯେନ୍ ପ୍ରକାରର ସୁବିଧା ଥିସି ସେ ଆକାରରେ ବତରାସନ୍ ଆଜ୍ଞା। ହଁ ଆଜ୍ଞା, ଦେଖୁଥିବେ ଚାରିଆଡ଼େ କୁଣ୍ଡ ବନା ହେଇଛେ, ସେ କୁଣ୍ଡରେ ଆଜ୍ଞା ବତରା ଯିବା। ଏତକ ବତରା ଯାଇକରି ଆଜ୍ଞା ଏଟାକେ ଛତୁ ଚାଷ୍ ଲାଗି ବ୍ୟବହାର କରାଯିବା ଆଜ୍ଞା। ହଁ ଆଜ୍ଞା, ଦେଖିପାରୁଛନ୍ କେନ୍ତେ ବହୁତ ଆକାରେ କରାଯାଇଛେ ଛତୁ ଚାଷ୍ ଲାଗି, ଯେନ୍ଟାକି ଧିଙ୍ଗରି ଛତୁ ଚାଷ୍ ଲାଗି ଆଜ୍ଞା ବହୁତ କାମ୍ ଦେସି ଇ ଛୋଟ୍ ଛୋଟ୍ କଟା ଯାଇଛେ ପାଲ୍‌ଟା। ଏଥିରେ ପାଣି ମଡ଼େଇକରି ରାତି ଭେଦେଇ କାଜେ ଛାଡ଼ି ଦିଆଯିବା ଆଜ୍ଞା। ହଁ ଆଜ୍ଞା, ଏଥିରେ ଯୋଉ କୁଣ୍ଡରେ। ତାପରେ ଆଜ୍ଞା ସକାଲ ପାହେଲେ ଯେନ୍ଟାକି ଗୁଟେ ତଲେ ଦରି ଦସେଇକରି, ଦରି ନାଇଁ, ପଲିଥିନ୍ ଦସେଇକରି ତାର୍ ଉପରେ ଦେଇଦେବେ ଆଉ ପଲିଥିନ୍ ଧପା ଯିବା ଆଜ୍ଞା। ଯେହେତୁ ଜଲୀୟ ବାଷ୍ପ ତାର୍ ଉପରକେ ଉଡ଼ି ନାଇଁ ଯାଏ, ସେ ତାର୍ ଲାଗି ବ୍ୟବସ୍ଥା କରାଯିବାର କଥା ଆଜ୍ଞା। ହେଲେ ଯାଇକରି ଭଲ୍ ଆକାରେ ଇଟା ଦେଖୁନ୍, ପଲିଥିନ୍ ଆଏ, ପଲିଥିନ୍ ଘୋଡ଼ା ହେଇଛେ ଆଜ୍ଞା, ଯେନ୍ଟାକି ଜଲୀୟ ବାଷ୍ପ ଗୁଡ଼ା ଉଡ଼ି ନାଇଁ ଯାଇ ପାରବା। ଇଟାକେ ବ୍ୟବହାର କରାଯିବା ଆଜ୍ଞା ଛତୁ ଚାଷ୍ ଲାଗି। ଦେଖିପାରୁଥିବେ ଆଜ୍ଞା, ଇଟା ସବୁ ଛତୁ ମଞ୍ଜି ଆଜ୍ଞା ବୋତଲ କିମ୍ବା ଶିଶିରେ ଆଏସି। ଇଟା ମହିଳା ଚାଷୀ ଜଣେ ବାହାର କରୁଛନ୍ ଧୀରେ ଧୀରେ କରି, ବୋତଲକେ ନି ଠେସି ଦେଇକରି, ମାନେ ଭଙ୍ଗେ ନି ଦେଇକରି, ଆରାମସେ ଧୀରେ ଧୀରେ ଗୁଟେ କାଠି ସାହାଯ୍ୟରେ ବହରା ହଉଛେ ଆଜ୍ଞା। ଦେଖିପାରୁଥିବେ, ଇଟା ହେଲା ଛତୁ ମଞ୍ଜି ଆଜ୍ଞା। ଧିଙ୍ଗରି ଛତୁ ଚାଷ୍ କରବାର୍ ଲାଗି ଆଜ୍ଞା କେତେଟା ସାମାନ ନିହାତି ଦରକାର ହେ, ଯେନ୍ତା କି ପାଲ୍, ଘର୍, ମାନେ ଝାଟି ମାଟି ଘର୍ ହଉ କି ପଲିଥିନ୍ ହାଉସ୍ ହଉ କି ପଲି ହାଉସ୍ ହଉ, ମାନେ ଆଉ ଛତୁ ମଞ୍ଜି ନିହାତି ଦରକାର ଆଜ୍ଞା। ଛତୁକେ ଆଜ୍ଞା ଆମେ ଖାଏସୁଁ, ଆଉ ଜହ ପରିମାଣରେ କରିଥିଲେ ଆଜ୍ଞା ବିକି ବି ପାରବେ, ଖାଇ ପାରବେ, ଆଉ ଅନେକ କାର୍ଯ୍ୟରେ ବି ଲଗେଇ ପାରବେ ଆଜ୍ଞା। ଦେଖିପାରୁଥିବେ ଆଜ୍ଞା, ଇଟା ଛତୁ ମଞ୍ଜି ଆଜ୍ଞା। ହଁ ଆଜ୍ଞା, ଦେଖୁନ୍, ଭଲସେ ଦେଖୁନ୍, ଇଟା ହେଲା ଧିଙ୍ଗରି ଛତୁ ମଞ୍ଜି ଆଜ୍ଞା। ଇ ଲେଖେ ଛତୁ ମଞ୍ଜି ବି ଦିଶସି, ଆଉ ଇଟା ଧିଙ୍ଗରି ଛତୁ ଏ। ଛତୁ ମଞ୍ଜି ଦେଖଲେ ତ ଆଜ୍ଞା, ଇଟା ହେଲା ଛତୁ ମଞ୍ଜି। ଥିନ୍ ଥି ବାନ୍ଧି ଦେଇ ସାରଲା ପରେ ଆଜ୍ଞା, ପେନ୍ ଥି ଛେଙ୍ଗା ଛେଙ୍ଗା କରିଦେବେ, ମାନେ କଣା କଣା କରିଦେବେ ଚାରିଆଡ଼େ। ଇଟା ହେଇଗଲା ଆଜ୍ଞା, ପ୍ରସ୍ତୁତ ହେଇଗଲା ଆଜ୍ଞା। ଇଟାକେ ନେଇକରି ଘରରେ ଭଲ୍ ଜାଗାରେ ରଖାଯିବା ଆଜ୍ଞା। ଦେଖିପାରୁଥିବେ, ସାମ୍ନାରେ ଘରଟେ ଅଛେ ଆଜ୍ଞା, ସେ ଶାଗୁଆ ଦିଆ ହେଇଛେ, ମାନେ ଗ୍ରୀନ୍ ଫେନ୍ସିଂ କରାହେଇଛେ। ଆଉ ପଲି ହାଉସ୍ ହଉ କି କୁଡ଼ା ଖପର ଘର୍ ହଉ, ଏନ୍ତା ଘରଟେ ବନାବେ ଆଜ୍ଞା, ମାନେ ଥିବାର୍ କଥା। ଏ ଆକାରେ ଛତୁ ଚାଷ୍ ଭଲ୍ ହେସି ଆଜ୍ଞା। ଦେଖିପାରୁଥିବେ, ମୁଇଁ ଦେଖାବାର୍ କାଜେ ଇନେ ଚେଷ୍ଟା କରବି। ଦେଖୁନ୍, ଚାରିଆଡ଼େ କେନ୍ତେ ପବନ, ଦୂଷିତ ପବନ ନି ଆସି ପାରବାର୍ ଲାଗି କେନ୍ତା ଜାଲି ଦିଆ ହେଇଛେ, ଆଉ ବାଉଁଶର ଥାକ୍ ଥାକ୍ କରି ବନା ହେଇଛେ। ମାନେ ଏଇ ଜାଗାରେ ରଖାଯିବା ଆଜ୍ଞା, ଯେନ୍ ବନ୍ଧା ହେଇକରି ଆଉଛେ, ଯେନ୍ ଛତୁ ଚାଷ୍ ଲାଗି ଆଜ୍ଞା, ଏ ସବୁଆଡ଼େ ଦେଖୁନ୍, ମସ୍ତ ଆକାରେ ସଜେଇକରି ବନା ହେଇଛେ, ମାନେ ରଖା ହେଇଛେ, କେନ୍ତି ଦେଖିପାରୁଥିବେ। ମୁଇଁ ଦେଖାବାର୍ କାଜେ ଚେଷ୍ଟା କରବି। ଦେଖୁନ୍, ଇ ସ୍ତରକେ ସ୍ତର ଯେନ୍ ଅଛେ, ଇ ଜାଗାରେ ରଖାଯିବା ଆଜ୍ଞା। ଇଆଡ଼େ ଇଟା ବନା ହେଇକରି ଆସୁଛେ ଆଜ୍ଞା, ଦେଖିପାରୁଥିବେ। ତାନୁ ସବୁ ସଜା ହେଇକରି ରଖାଯାଉଛେ ଆଜ୍ଞା। ଦେଖୁନ୍, କେତେ ସୁନ୍ଦର ଆକାରେ ସଜା ହେଇକରି ରଖାଯାଉଛେ। ଯେନ୍ ବାଉଁଶର ଯେନ୍ ଥାକ୍ ଥାକ୍ କରାହେଇଛେ, ମାନେ ସ୍ତର ସ୍ତର ଅଛେ, ଦେଖିପାରୁଥିବେ। ଏଟା ଆମର୍ ଚାଷୀ ଭାଇ ଜଣେ ତାଙ୍କର୍ ନିଜର୍ ଘର୍ ବାଡ଼ିରେ ଘରଟେ ତିଆରି କରିଛନ୍ ଆଉ ଇ ସବୁ ଚାଷ୍ କରୁଛନ୍, ମାନେ ଛତୁ ଚାଷ୍ କରୁଛନ୍। ଇଟା ଧିଙ୍ଗରି ଛତୁ ଚାଷ୍‌ର ପ୍ରୋସେସ୍ ଆଏ ଆଜ୍ଞା। ଏନ୍ତି କଲେ ଆଜ୍ଞା ବହୁତ୍ ବହଲ୍ ଛତୁ ହେବାର୍ ସାଙ୍ଗେ ସାଙ୍ଗେ ବହୁତ୍ ଲାଭ୍ ହେଇପାରବା ଆଜ୍ଞା। ହଁ ଆଜ୍ଞା, ଦେଖିପାରୁଥିବେ, ଇଟା କିଛି ଦିନ ପରେ ଆଜ୍ଞା ଛତୁ ଯେନ୍ ଛେଙ୍ଗା ଛେଙ୍ଗାନୁ, ମାନେ କଣା କଣାନୁ ବାହାରି ପଡ଼ବା ଆଜ୍ଞା। ଆଉ ଭଲ୍ ଦୁଇ ପଇସା ରୋଜଗାର କରିପାରବେ, ମାନେ ଜହ କରୁଛନ୍ ହେଲେ ବ୍ୟବସାୟ ଲାଗି କରିପାରବେ ଆଉ ଖାଇବାର୍ ଲାଗି ବି ଉପଯୋଗ କରିପାରବେ ଆଜ୍ଞା। ଆଜିର୍ ଭିଡିଓଟା କେନ୍ତା ଲାଗଲା ନିଶ୍ଚୟ କହେବେ। ଜୁହାର, ଜୟ ଜଗନ୍ନାଥ।